ଚେୟାରରେ ବସବ କେନେ? ନାଇଁ, ମୁଇଁ ତ ନାଇଁ ଜାନି, ଚେୟାରର ସାମନେ ଲେଖା ହେଇଥିଲା ଏମଏଲଏ, ମୁଇଁ ଏମଏଲଏ ବୋଲି ବସିଥିଲି। ଏ ମୂର୍ଖ ବୋଲି କିଏ ଗୁଟେ ଲଗେଇଛେ। ମୂର୍ଖ କିଏ? ଆଗରୁ ତ ତମେ ଥିଲ ନା, ଏନ ତାର ଡିସାଇଡ୍ କରି ପାରତେ ତ। ମତେ ନାଇଁ ଜଣା, ମୂର୍ଖ କିଏ ଅଛେ, ହେଟା ଇଅର କାମ ଅଛେ, ଇନ ଦେଖି କରି ବସାବାର ଅଛେ। ତମେ କଣ୍ଟା ବାଜିର ମଙ୍ଗଳ ଚାହୁଁଛ କି ଅମଙ୍ଗଳ ଚାହୁଁଛ? କାହାକେ କହୁଛ? ତମକୁ କହୁଛେ। କେନ୍ ହିସାବରେ କହୁଛ? କାଣା ଭାବିକରି ମତେ ଇ କଥା କହୁଛ? କାଣା? ଦ୍ୱିତୀୟ ମଙ୍ଗଳ, ମଙ୍ଗଳ କାଣା? ତମେ କାଣା ଭାବିକରି ମତେ ଉଠାଲ? ମୁଇଁ ଇଟା ପଚରାଉଛେ। ମୁଇଁ ନି ଉଠେଇ, ଇଟା ମୋର୍ ଚେୟାର, ମୋର୍ ଚେୟାରରେ କିଏ ନି ବସି ପାରେ, ମୋର୍ ଚେୟାରରେ କିଏ ବସବା କେଁ? ଇଏ ମିଟିଂ କି ମୋର୍ ଚେୟାରରେ ବସବ କେଁ? ନାଇଁ, ନାଇଁ, ଇଏ ମିଟିଂ ଚେୟାରମ୍ୟାନ ଆରେଞ୍ଜ କରିଛେ ନା ଆର୍ କେ କରିଛେ? ଚେୟାରମ୍ୟାନ। ଚେୟାରମ୍ୟାନ ଆରେଞ୍ଜ କରିଛେ ତ, ତମର ଚେୟାର ସାମନାରେ ମୋର୍ ଗୋଡ଼ କାଜେ ରଖଲ, ମୁଇଁ ଇଟା ପଚରାଉଛେ। କେନ୍ ମୂର୍ଖ ରଖଲା କହିବି ଯେ, ସେ ମୂର୍ଖକେ ମୁଇଁ ବି ନି ଜାନବା। ତମେ ଚେୟାରମ୍ୟାନ ମତେ ଚିଠି କଲେ ମୁଇଁ ମିଟିଂକେ ଆଇଲି। ଆଉ ଚେୟାରମ୍ୟାନ ମତେ କହୁଛନ୍ ସିଟ୍ରୁ ଉଠ। ଆଜି ପତେ ଏଇଟା ନି ରଖାଇତେ। ଫାର୍ଷ୍ଟ ଟାଇମ୍ ୟାର କେନ୍ ମୂର୍ଖ ରଖାଲା? ସେଟା ଆପଣଙ୍କର ଦାୟିତ୍ୱ କି ମୋର ଦାୟିତ୍ୱ କହୁନ୍? ପଚରାଉଛେ ଯେ, କିଏ ରଖାଲା? ସେଟା ଆପଣ ମତେ ମିଟିଂକେ ଡାକିଛନ୍, ଆପଣ ଚେକ୍ କରବେ। ମତେ କାଇଁ କରି ଅପମାନ କରବେ ଆପଣ? ମୁଁ ନିଜେ ଏତେବେଲେ ପହଞ୍ଚୁଛେ, ମୁଇଁ ରଖିଛେ କେଁ? ମୁଇଁ ରଖିଛେ କେଁ? ତମେ ତ ନିଜେ ଡାକଲ, ମତେ ବସାଲ, ମୁଇଁ ବୋର୍ଡ ଦେଖିଲି ବସିଲି। ମୁଇଁ ରଖିଛେ କେଁ? ସେଟା ମୋର ଦୋଷ କେନୁ ହେଲା? ତୁମର ସାଙ୍ଗେ ତ ମୁଇଁ କରୁଛେ, ମତେ ଜଣା କା ଭିତର କଥା। ଏ ସୁଟିଂ ନେ ସୁଟିଂ। ନେଇ ହେଲା କଥା ମାନେ ଅଧିକା ଟାଇମ୍। ଆର୍ ପ୍ରୋଟୋକଲ ହିସାବରେ ଯେ ଯେନ ବସବା, ହେନ ବସବା କି? ପ୍ରୋଟୋକଲ ହିସାବରେ ତ ମୋର ଭୁଲ ଅଛେ କେଁ? ମୋର କିଏ ପିଲା ଛୁଆ ହେଇକରି ରଖିଲେ କେଁ? ମୂର୍ଖ ରଖିଛେ, ତାକେ ଉପାୟ ନାଇଁ ନ। କାରଣ ମତେ ମଜାକ ଉଡ଼ାବାର ଲାଗି ମିଟିଂକେ ଆପଣ ଡାକିଲେ କେଁ? ଆମେ ପ୍ରୋସିଡ଼ିଂ କରୁଛୁ, କରୁଛୁ। କିଛି ଅସୁବିଧା ନାଇଁ, କରୁଛୁ ଗୋଟେ ପ୍ରୋସିଡ଼ିଂ। କେନ୍ ମୂର୍ଖ ରଖଲା? ମତେ ଅପମାନିତ କରବାର ଲାଗି ମିଟିଂକେ ଡାକିଲେ କେଁ? ପଚର ତ ଆଗ। ଅପମାନିତ ତ ତମେ କଲ। କିଏ ରଖାଲା? କିଏ ରଖାଲା ପଚର? ହଁ। କିଏ ରଖିଛି? ଯେହେତୁ ଆଜି ପତେ ଆମର କେବେ ରହିଛି କି ଏଇଟା? ଫାର୍ଷ୍ଟ ଟାଇମ୍ ମୁଇଁ ତ ଦେଖୁଛି। ଭାଇମାନେ, ଯେହେତୁ କାଉନସିଲ ମିଟିଂ, ଭାଇ ଖେଳ। ଅନ୍ୟମାନେ ନାଇଁ ରହ ଭାଇ, କିଏ ବି। କାଉନସିଲ ମିଟିଂରେ ଆପଣ ଅପେକ୍ଷା କିଏ ବି ରହିବ। ଯେ ତୁମେ ତୁମର ଟି ବସବ କେନେ, କେନ୍ ମୂର୍ଖ ରଖିଛେ, ତାର ମୂର୍ଖାମି ଲାଗି ଏଇଟା କଥା ବାହାରବା। ଯେ ଚାଲୁ, ମିଟିଂ ଚାଲୁ, ଏଥିରେ କିଛି ନାହିଁ। ମୁଇଁ ତ ମୋର ମାଇଣ୍ଡ ସେଟ୍ କରି ନା, ମୁଇଁ ମାଇଣ୍ଡ ସେଟ୍ ନିଷେଧ ନି ଲାଗେ, ଆସ, ଆମେ ଚାହୁଁଛୁ ସମାନ। ନାଇଁ, ନାଇଁ, ଚାଲୁ, କିଛି କଥା ନାଇଁ। ଆସ। କିଛି ନାଇଁ, ଚାଲୁ ତ, ମୁଇଁ ତ ଅଛି। କାଉନସିଲର ମାନେ ରିକ୍ୱେଷ୍ଟ କରୁଛନ୍। କାଉନସିଲର ରିକ୍ୱେଷ୍ଟ କରୁଛନ୍। ଆଗରୁ, ନାଇଁ, ନାଇଁ। ଆଗରୁ ବି ତ କାଉନସିଲର ମାନେ ଏଇନ ବସିଥିଲେ। ହଁ। କାଉନସିଲର ମାନେ ନାଇଁ ପଢି କେ? ଆପଣମାନେ ତ ଡିସାଇଡ୍ କରବାର ଥିଲା। ରଖବାର, ରଖାବାର ଲୋକର ଭୁଲ। ତୁମର ସାଙ୍ଗେ ମୁଇଁ ବସିଛେ, ମୁଇଁ ଆଗରୁ ନାଇଁ ଆସେ। ଚାଲ, ଚାଲ। ଆସ ଆଜ୍ଞା, ଆସ। ଏଇଟା କାଣା? ଆରେ, ଆପସ ଶୁଣ ତ। ଯଦି କିଛି ନାଇଁ ନା, ଆମକୁ ଅସମ୍ମାନ ଲାଗୁଛି। ନାଇଁ, ନାଇଁ। ଯଦି କିଛି ନାଇଁ, ଅସମ୍ମାନ ଆମକୁ ଲାଗୁଛି। କିଏ ରଖେଇଛେ, ତାକେ ଆଗ ଆଇଡେଣ୍ଟିଫାଇ। ନିଅ, ଆସ, ମଜା ନିଅ। ଆସନ୍ତୁ, ଆସନ୍ତୁ। ହେନ୍ତା ବି କିଛି ନାଇଁ ନା, ହେନ୍ତା। ଆସନ୍ତୁ, ଆସନ୍ତୁ। ଆମେ ରିକ୍ୱେଷ୍ଟ କରୁଛୁ। ଆମେ ରିକ୍ୱେଷ୍ଟ କରୁଛୁ। ରଖେଇଛେ, ଆମେ ତାକେ କେନ୍ତା ଜାନୁ? ତୁମର ସାଙ୍ଗେ ମୁଇଁ ବସୁଛେ ଭିତରେ, ମୁଇଁ କାଉନସିଲ ହଲ୍କେ ଆସିଛେ। ଅର୍ଗାନାଇଜ କାମ କରବାର ଇୟର, ଇନରଟା ମିଟିଂ ଦେଖବାର ଇୟର, କାଉନସିଲ ହେଲା ପରେ। କିଏ ରଖଲା? ଏ ଠିକ୍ ଢଙ୍ଗରେ ଯୋଗାଯୋଗ। ଭଲ ମାନେ ହଉଛି ସେଟା। କାହାର ନଲେଜରେ ରଖଲା? ଏ ସବୁ ଗୁଡ଼ାକ ନାଇଁ। କାହାର ନଲେଜରେ ରଖାଯିବା ଏଇଟା ପଚର ନା ମତେ। କାହାର ନଲେଜରେ ରଖାଯିବା ଏଇଟା? ବିଡିଓ ମହୋଦୟ ଏଥିରେ ଜବାବ ଦେବାର କଥା। ଟିକେ ବାହାର କରନ୍ତୁ। ସାମ୍ବାଦିକ ମାନେ ତ ଡକାଯାଇଥିଲେ। ସାମ୍ବାଦିକ ଗୁଡ଼ାକ ରହନ୍ତୁ। ହଁ, ବସି, ବସି। ମିଟିଂ।